ବ୍ଲାଉଜ୍‌ର ଲେନ୍ଥ ଅଛେ 13 ଇଞ୍ଚ, ତ ଆମେ 14 ଇଞ୍ଚରେ ଗୁଟେ ମାର୍କ ଦେମା। ଆଉ ଯେନ୍ ମାନେ ଯଦି ସାଧା ବ୍ଲାଉଜ୍ କରୁଥିବେ, ତ 1.5 ଇଞ୍ଚ ଏକ୍ସଟ୍ରା ନେବେ ଆଉ ମାର୍କିଂ ଦେବେ। ଆର୍ମହୋଲ୍ ସାଇଡ଼୍ ଆମେ 5 ଇଞ୍ଚରେ ଗୁଟେ ମାର୍କ ଦେମା। ଏଟା 36 ସାଇଜ୍‌ର ବ୍ଲାଉଜ୍‌ର ମାର୍କିଂ, ତ 5 ଇଞ୍ଚ ଡାଉନ୍ କଲା। ସୋଲ୍ଡର ଆଡ଼େ 1.5 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ତାର୍ ପାଖେ ଲଗେଇ କରି 3.5 ଇଞ୍ଚରେ ଗୁଟେ ମାର୍କ ଦେମା। ଇ ସାଇଡ଼୍ ଆଡ଼ୁ ଦେଖୁନ୍, ଡାଉନ୍ କରି କରି ସିଧା ସିଧା ଗାର୍ ଘିଚି ଦେବେ। କର୍ଣ୍ଣରରେ 1 ଇଞ୍ଚରେ ଗୁଟେ ମାର୍କ ଦେବେ ଆଉ ଗୋଲ କରିଦେବେ। ଇଟା ଆର୍ମହୋଲ୍‌ର ସେପ୍ ହେଇଗଲା। ଚେଷ୍ଟ ଅଛେ 36, ତ ତାକେ ଚାର୍ ଭାଗ କଲେ 9 ଇଞ୍ଚ ଆଉ 2 ଇଞ୍ଚ ଏକ୍ସଟ୍ରା ନେଇଯିମା। ଅଣ୍ଟାରେ ଅଛେ ଯେତ୍କି, ସେତ୍କିରେ ମାର୍କ ଦେଇଦେମା ଆଉ 3 ଇଞ୍ଚ ଏକ୍ସଟ୍ରା ନେମା ଆଉ ସିଧା ସିଧା ଗାର୍ ଘିଚିଦେମା। 2 ଇଞ୍ଚ ଏକ୍ସଟ୍ରାର ବି ମାର୍କିଂ କରିଦେମା ଆଉ 1 ଇଞ୍ଚ ଆମର୍ ଡାଁଟ୍‌ରେ ଯିବା। ଇଟା ଆମର୍ ବେକ୍ ପାର୍ଟର ମାର୍କିଂ ସରଲା। ନେକ୍ ସାଇଡ଼୍ ଆଡ଼େ ଆମେ କାଏଁ କର୍ମା, ନେକ୍ ଯେତ୍କି ରଖବା ଲାଗି ଚାହୁଁଥିବେ, ମୁଇଁ ତ 9 ରଖିଛେଁ, 9 ଇଞ୍ଚରେ ମାର୍କିଂ ଦେଲି ଆରୁ ବେକ୍ ପାର୍ଟର କଟିଂ କରିଦେମା। କଟିଂ ସରଲା ପରେ ଫ୍ରଣ୍ଟ ପାର୍ଟରେ ହାଫ୍ ଇଞ୍ଚ ଡାଉନ୍ ହେସି ଆର୍ମହୋଲ୍ ସାଇଡ଼୍ ଆଡ଼ୁ, ତ ମାର୍କିଂ କରିଦେଲା। ନେକ୍ ସାଇଡ଼୍ ଆଡ଼ୁ ଆମେ କାଏଁ କର୍ମା, 7 ଇଞ୍ଚରେ ଆମେ ଗୁଟେ ମାର୍କ ଦେମା ଆରୁ ତାକେ ଗୋଲର ସେପ୍ ଦେଇଦେମା। ଯେନ୍ 2 ଇଞ୍ଚ ଆମେ ଏକ୍ସଟ୍ରା ନେଇଥିଲା, ସେଟାକେ ବି ମାର୍କିଂ କରିଦେମା। ସୋଲ୍ଡର ଜାଗାରେ ଟେପ୍ ରଖିକରି 9.5 ଇଞ୍ଚରେ ଗୁଟେ ମାର୍କ ଦେବେ। ଇ ସାଇଡ଼୍ ଆଡ଼ୁ ଦେଖୁନ୍, 3 ଇଞ୍ଚରେ ଗୁଟେ ମାର୍କ ଦେଲା, 1 ଇଞ୍ଚରେ ଗୁଟେ ମାର୍କ ଦେଲି, ଇଟା ଆମର୍ ଡାଁଟ୍ ହେସି। କିଛି ବି ଯଦି ଡାଉଟ୍ ଲାଗୁଛେ, ମୋର୍ ଇ ଭିଡ଼ିଓରେ ଯାଇକିନା କମେଣ୍ଟ କରିକିନା କହୁନ୍, ମୁଇଁ ତାର୍ ସଲ୍ୟୁସନ୍ ବତାମି। ଇଟା ହଉଛେ କାଞ୍ଚ ପଟି, ବୋତାମ ପଟି ହେସି। ଇ ସାଇଡ଼୍ ଆଡ଼ୁ ଆମେ ତାକେ ମିଡ଼ିଲ୍ ପଏଣ୍ଟ କାଢ଼ିଦେମା ଆଉ 2 ଇଞ୍ଚରେ ଗୁଟେ ମାର୍କ ଦେମା। ଇନେ ବି ଗୁଟେ ଡାଁଟ୍ ପଡ଼ସି। ଇଟା ଥ୍ରୀ ଡଟ୍, ଥ୍ରୀ ଟକ୍ସ ବ୍ଲାଉଜର ମାର୍କିଂ ହଉଛେ। ଇ ଜାଗାରେ ଆମେ ତେର୍ଛା କରିକିନା ଡାଁଟ୍ ଗୁଟେ ପଡ଼ମା, ଆର୍ମହୋଲ୍‌ରୁ ଆମେ ଯେନ୍ ମାର୍କିଂ ଦେଲା ସେ ତକ୍। ସ୍କେଲ୍‌ରେ ମାର୍କ କରିଦେମା। ଫ୍ରଣ୍ଟ ପାର୍ଟର ମାର୍କିଂ ସରିଗଲା, ଏବେ ଆମେ ତାକେ କାଟିଦେମା। ଏବେ ହାତର କଟିଂ କର୍ମା। ବ୍ଲାଉଜର ହ୍ୟାଣ୍ଡର ଲେନ୍ଥ ଯେତ୍କି ଥିବା, ସେତ୍କିରୁ 1 ଇଞ୍ଚ ଏକ୍ସଟ୍ରା ନେଇଯିବେ। ଏଇ ସାଇଡ଼୍ ଆଡ଼ୁ ଆମେ 3 ଇଞ୍ଚ ଡାଉନ୍ କରି କରି ଗୁଟେ ମାର୍କ ଦେଇଦେମା ଆଉ ସିଧା ସିଧା ଗାର୍ ଘିଚିଦେମା। ଆର୍ମହୋଲ୍ ଯେତ୍କି ଥିବା ତାକେ ଟୁ ଫୋଲ୍ଡ କରିକିନା ମାର୍କିଂ କରିଦେବେ। ଯେନ୍ 2 ଇଞ୍ଚ ଆମେ ଏକ୍ସଟ୍ରା ନେଇଥିଲୁ, ସେନୁନୁ ଆମେ ତାକେ ସିଧା ତେର୍ଛା କରି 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 ମାର୍କିଂ କରିଦେମା ଆର୍ ହାତର ସେପ୍ ଦେଇଦେମା। ଯଦି ମୋର୍ ଶିଖାବାଟା ଆପଣମାନକେ ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍ ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ରହିଲି, ନମସ୍କାର।